ତ ଦେଖୁନ୍ ଆଜ୍ଞା, ଇଟା ମୁଇଁ ପଲେଇଛେଁ ସରଗିବାହାଲକେ। ଆରୁ ଦେଖୁନ୍, ଦେଖି ପାରୁଥିବେ କେଡ଼େ ବଡ଼୍ କଣ୍ଟାଟେ ଅଛେ। କଣ୍ଟା ବଏଲେ ବନ୍ଧ ଏ, ଯେନ୍ଟାକି ଲୋକମାନେ ଗଧା ପଧା କରସନ୍। ତ ଦେଖୁନ୍, ଦେଖି ପାରୁଥିବେ। ତ ଇନ ଏଇଟା ମହାଦେବ ଗୁଡ଼ିଟେ ଅଛେ, ଯେନ୍ଟାକି ଚନ୍ଦ୍ରଭାଗା ଏଇଟା, ଇନ ପୂଜା ପୂଜି କରସନ୍। ଦେଖୁନ୍, ଫୁଲ୍ ଫୁଲା ବି ଅଛେ, ଦେଖି ପାରୁଥିବେ। ତ ଦେଖୁନ୍, ଆମର୍ ଚ୍ୟାନେଲ୍ରେ ଯୁଡ଼ି ରହିଛନ୍, ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଦୁଇ ତିନିଟା ଭିଡ଼ିଓ ଆନମି, ଆଶା ଅଛେ, ହେନ୍ତା ଭାବୁଛେଁ, ମାନେ ହେବା ବଲେ ଆନମି, ଆଉ ନି ହେବା ବଲେ ଆନି ନି ପାରେ। ତ ମୁଇଁ ଇଟା ଯାଉଛେଁ। ଦେଖୁନ୍, ଜାଗା ଜାଗା ଏନ୍ତା ଚଉଁରା ମାନେ ଅଛେ ପୂଜା ପୂଜି କରବାର୍ ଲାଗି, ଦେଖୁନ୍, ଦେଖି ପାରୁଥିବେ। ତ ବହୁତ ସୁନ୍ଦର ଲାଗଲା, ହେଥିର୍ ଭିଡ଼ିଓ ଟିକେ ସୁଟିଂ କରିଦଉଛେଁ। ଦେଖୁନ୍, ଦେଖି ପାରୁଥିବେ। ତ ପାଏନ୍ ଦେଖୁନ୍ କେନ୍ତା ଲହଡ଼ା ମାରୁଛେ, ଆଉ ଆଗକେ ଗାଁ ବି ଦିଶୁଛେ, ଗାଁ ଲାଗିକରି ବନ୍ଧଟା ଅଛେ। ତ ତଲା ଉପରେ ଦୁଇ ତିନିଟା ବନ୍ଧ ଅଛେ, ମୁଇଁ ଆଗକେ ଯାଇକି ଦେଖେଇ ଦଉଛେଁ। ଆମର୍ ଚ୍ୟାନେଲ୍ରେ ଯୁଡ଼ି ରହିଥୁନ୍। ତ ମୁଇଁ ଯାଉଛେଁ ଆଗକେ, ଭିଡ଼ିଓକେ ବିଲକୁଲ ସ୍କିପ୍ ନି କରୁନ୍, ନି କାଟୁନ୍, ଦେଖୁଥୁନ୍ ଭିଡ଼ିଓକେ। ଦେଖୁନ୍, ବରଗଛ୍ ମାନେ ବହୁତ ବଢ଼ିଆ ବଢ଼ିଆ ବରଗଛ୍ ମାନେ ଅଛେ, ଲାଗି ଲାଗି ବରଗଛ୍ ଅଛେ। ଇଟା ଗୁଟେ ଅଛେ, ଆଉ ଆଗକେ ବି ଅଛେ, ମୁଇଁ ଦେଖେଇଦେମି ଯାଉଛେଁ। ତ ଇଟା ଯେନ୍ଟାକି ପାଉଁଜ ଘାଟ, ପଲେଇ ଆସ୍ଲି ନା ମୁଇଁ ପାଉଁଜ ଘାଟକେ। ତ ଦେଖୁନ୍, ଇଟା ଯେନ୍ଟାକି ଇଟା ପାଉଁଜ ଘାଟ, ଦେଖି ପାରୁଥିବେ। ଆମର୍ ଚ୍ୟାନେଲ୍ରେ ଆଗକେ ଟିକେ ଯାଉଛେଁ, ଦେଖେଇଦେମି, ଆଉ ଗୁଟେ ବରଗଛ୍ ଅଛେ। ଇଟା ଗୁଟେ ଦେଖୁନ୍, ଲାଗି ଲାଗି ଦୁଇଟା ଇଟା ପାଉଁଜ ଘାଟ ଅଛେ। ତ ଆଉ ଗୁଟେ ବରଗଛ୍ ଅଛେ, ଦେଖୁନ୍, ଲାଗି ଲାଗି। ତ ଇଟା ଇଆଡ଼କେ ବି ବନ୍ଧ ମାନେ ଅଛେ, ଦେଖି ପାରୁଥିବେ। ତ ଦେଖୁନ୍, ଇ ବନ୍ଧରେ ବଡ଼ ବଡ଼ ମାଛ୍ ମାନେ ଅଛନ୍। ତ ମୁଇଁ ଦେଖିଥିଲି ହେତେବେଲେ ମାଛ୍ ଗୁଟେ ହେଲେ ବି 4-5 କେଜି ଗୁଟେ ହେବା ବାହାରିଥିଲା। ତ ଇହାଦେ ନି ବାହାରି, ଖରା କରିଛେ, ବାଦଲ କରିଥିଲା, ବାହାରିଥିଲା। ତ ଦେଖୁନ୍, ଇଟା ଫେର୍ ଗୁଟେ ବରଗଛ୍, ଇଟା ଦେଖୁନ୍, ଦେଖି ପାରୁଥିବେ। ଆଉ ଇଆଡ଼େ ଇଟା ଦେଖୁନ୍, ଲାଗି ଲାଗି ତିନିଟା ଚାରିଟା ଇଟା ବନ୍ଧ ମାନେ ଅଛେ, କଣ୍ଟା ମାନେ ଅଛେ। ତ ପାଏନ୍ର ଇ ଜାଗାନ ବହୁତ ଅସୁବିଧା ନାଇନ, ବହୁତ ସୁବିଧା ଅଛେ। ଦେଖୁନ୍, କେତେ ଏକାରୁ ହାରାହାରି ନି ହେଲେ ବି 50 ଏକର ହେଇଯିବା। ତ କଣ୍ଟା ଅଛେ, ଇଟା ଯେନ୍ଟାକି ରାଇଟ୍ ସାଇଡ୍ ଆଉ ଇଟା ଲେଫ୍ଟ ସାଇଡ୍, ଦେଖୁନ୍, ଦେଖି ପାରୁଥିବେ। ତ ଇଟା ସରଗିବାହାଲ ପାଖେ ଅଛେ, ଇଟା ବିଶିପାଲି ବୋଲି କହେସନ୍। ତ ଦେଖୁଥୁନ୍ ଆମର୍ ଚ୍ୟାନେଲ୍କେ, ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା। ବେହେରା ବାବୁ ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥୁନ୍, ଲାଇକ୍ କରିଥୁନ୍, କମେଣ୍ଟ କରୁନ୍, ଆପଣକେ ଭିଡ଼ିଓ କେନ୍ତା ଲାଗଲା ଯେ। ଦେଖୁନ୍, ଦେଖିପାରୁଥିବେ, ବହୁତ କ୍ଲିୟର୍ ଦିଶୁଛେ। ବଡ଼ ବଡ଼ ମାଛ୍ ଅଛନ୍। ତ ମୁଇଁ ଦେଖିଥିନି ଗୁଟେ, ନି ହେଲେ ବି 10 କେଜି ହେବା, ହେଡ଼େ ମାଛ୍ ଗୁଟେ ଦେଖିଥିନି। ତ ସକାଲୁ ଆସ୍ଲି ନା ଏଠାନ୍କେ। ଦେଖୁନ୍, ଦେଖିପାରୁଥିବେ। ମାଛ୍ ଇହାଦେ ନିନ, ଯେନ୍ଟାକି ବୁଡ଼ି ଦେଲାନ। ତ ଆଗକେ ଯାଇକରି ଦେଖେଇ ଦଉଛେଁ ଭିଡ଼ିଓ, ଆର୍ ଟିକେ ଲାଗି ରହିଥନ୍ ଆମର୍ ଭିଡ଼ିଓରେ। ଦେଖୁଥନ୍ ଚ୍ୟାନେଲ୍କେ। ଦେଖୁନ୍ ଏଟା କେନ୍ତା ପାଉଁଜି ଘାଟ ମାନେ ଅଛେ, ବହୁତଟେ ପାଉଁଜି ଘାଟ ଅଛେ। ତ ଖରା ମାସେ ବି ପାଏନ୍ର ଅସୁବିଧା ନି ହେବାର୍। ଦେଖୁନ୍, ଦେଖିପାରୁଥିବେ, ଗାଁ ଲାଗିରି ଇଟା ଅଛେ ବନ୍ଧଟା। ଯଦି ଭିଡ଼ିଓକେ ନୂଆ ଦେଖୁଛନ୍ ବୋଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ଆର୍ କେନ୍ତା ନୂଆ ନୂଆ ଭଲ୍ ଭିଡ଼ିଓ ବହୁତଟେ ଆସ୍ବା।